Hey guys, welcome to the back my new vlog ରେ ଆପଣମାନଙ୍କର ସ୍ୱାଗତ ହେ। ତ ଆଜି 9 ବାଜିଛେ, 9:50 ହେଇଛେ, ଆଉ ଆମେ ଏଇଟା ବସିଛେ। ମୁଇଁ ଏଠାନେ ଆଇନି ଆର୍ ଛାତ ଉପରେ ଥି ତ ଗାଧି ଉଧି କରି ଆଇଲି ଆରୁ। ତ ମତେ ମୋର୍ ଦୋସ୍ତ ମାନେ କହେଲେ କି ଆଜି ମନ୍ଦିର ଥି କାଣା ବୋଲସନ୍, କଲଶ ଯାତ୍ରା ହେବା, ତ ଆଜି କଲଶ ଯାତ୍ରା ଆଡ଼େ ଟିକେ ବୁଲି ଯିମା। ତ ଆପଣମାନକେ ବି ଟିକେ ଭିଉ ଦେଖାମି ସିଆଡ଼ର୍ଟା। ଆଉ ମୋର୍ ଦୋସ୍ତ ମାନେ ବି ଯିବେ। ମୋର୍ ଦୋସ୍ତ ମାନେ ଏଇଛନ୍ ମତେ ଫୋନ୍ କରି କରି କହେଲେ କି ନି ୟାର୍, ତ ସେମାନେ କେନ୍ ନ କହୁଛନ୍, ତ ମୁଇଁ ବି ନି ଜାନେ। ମୁଇଁ କପଡ଼ା ଉପଡ଼ି ବି ନି ଚେଞ୍ଜ କରବାର୍ ତାଲ୍, ତ କପଡ଼ା ଉପଡ଼ି ବି ଚେଞ୍ଜ କରମି। ଆଉ ତ ସିଆଡ଼କେ ଟିକେ ଯିମା ଆଉ ଟିକେ ମିଲମା, ସେନ ବି ଟିକେ ବୁଲମା, ମସ୍ତି ଉସ୍ତି କର୍ମା। ତ ଯିମା ଗାଇସ୍, କପଡ଼ା ଉପଡ଼ି ଟିକେ ଚେଞ୍ଜ କରି କରି ଟିକେ ଆଏମା ଆର୍। ତ ଫାଇନାଲି ଗାଇସ୍, ମୁଇଁ କପଡ଼ା ଉପଡ଼ି ଚେଞ୍ଜ କରି କରି ଆସି ସାରଲି ନା, ଆଉ ରାସ୍ତାକେ ଟିକେ ଧୁରକେ ବି ଆସି ସାରଲି ନା, ଆଉ ମୁଇଁ ଯାଉଛେଁ, ବଜା ବୁଜି ବି ବାଜଲା ନା, ଆଉ ମୋର୍ ସାଙ୍ଗେ ମୋର୍ ଭାଇ ଗୋଲୁ ଭାଇ ଅଛନ୍, ଆଉ ଖରା ବି ବହୁତ କରୁଛେ ୟାର୍, ଦେଖି ପାରୁଥିବେ ଧୂପ ଯେନ୍ତା ହଉଛେ ଯେ। ତ ଇଟା ଯାଉଛୁଁ ଗୋଲୁ ଭାଇ ଆର୍ ମୁଇଁ, ଆଉ ଭଲ୍ ଆରୁ କାଣା କହେମି? ଖରା ସାରା କେନ୍ତା କରୁଛେ? ବହୁତ ଖରା କରୁଛେ। ସାରା ହେତି କାଁ କାଣା କରବେ? ବେଶ କଲଶ ବୁହିବେ ଆର୍ କାଣା, କୃଷ୍ଣ ଭଗବାନ ଆସବେ, ପୂଜା ପାଠ କରବେ ଆର୍ ନାଚା ଡେଗା ଟିକେ ଚଲବା। ପାରୁଥିବେ ଯେ ଦୁଇଟା ହୁସିଆର ଏଠାନକେ ଫିଲ୍ଡ ଠାନକେ ଆସିକରି ମାନେ ଅଛନ୍। ଓଟା କାଣା ବୋଲସନ୍, ମୁଖୁଲି କିଣୁଛନ୍। ଏଟା ରେ କାଁ କରୁଛୁ ରେ ପିଲା ତୁଇ? ତୋର 10-20 ତ ନାଇଁ ନା, ସତ୍ ପହେଲା ବା। କା ଖୁରା ହୁଁ। ଚିଲର କରୋ, ନାଇଁ ହେଲେ ଆର୍ କାଣା। ଖରା କରୁଛେ, ଦେଖି ପାରୁଥିବେ, ଆମେ ଦୁଇଟା ତ ଫୁରସତ୍ ତି ତୁଆଲ ଦାବି କରି ଭାଗି ଭାଗି ଆସୁଛୁ। ମାତର ଦେଖୁଛ ରେ ଦୁଇଟା କେନ୍ତା ଖରା ଥି। ଠିକ୍ ହେ, ଆମେ ଦୁଇଟା ଠିକ୍ ଅଛୁ ନା, ଆମେ ଦୁଇଟା। ଆରେ, ଠିକ୍ ଅଛୁ ନା? ମସ୍ତି କରି କରି ଯାଉଛୁ, ଗାଇସ୍। ପହଞ୍ଚି ସାରଲୁ ନା, ଆଉ ବ୍ୟାକ୍ର ଭିଉ ଟିକେ ଦେଖେଇ ଦଉଛେଁ, ଆଉ ବ୍ୟାକ୍ର ଭିଉ ଟିକେ ଦେଖ, ପହଞ୍ଚି ସାରଲୁ ନା। ତ ଗାଇସ୍, ଦେଖି ପାରୁଥିବେ, ଦୁଇଟା ଆଗେ ଆଗେ ଚାଲୁଛନ୍, ଆଉ ସେଟା ମନ୍ଦିର ବଜା ବାଜୁଛେ, ଶୁନି ପାରୁଥିବେ। ଗାଇସ୍, ଦେଖି ପାରୁଥିବେ ଯେ ମା ତାରିଣୀକେ ନଉଛନ୍ ହେଟା। ତ ଚାରେ, ଚାରେ, ଆଗେ, ପାଖେ, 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 ପାଖେ। ଗାଇସ୍, ଦୌଡ଼ି ଦୌଡ଼ି ଯାଉଛେ, ଦେଖି ପାରୁଥିବେ। ଫାଇନାଲି ଗାଇସ୍, ଦେଖି ପାରୁଥିବେ ଯେ କି ମା ତାରିଣୀକେ ନଉଛନ୍ ଏଟା, ଆନୁଛନ୍ ଏଠାନକେ। ତ ଗାଇସ୍, କଲଶ ଯାତ୍ରା ଯେନ୍ଟା ନାଇଁ କହୁଥିଲେ, କଲଶ ଆନି ଯାଉଛନ୍ ଗାଇସ୍ ଏଟା। ତ ଦେଖି ପାରୁଥିବେ ଗାଇସ୍, ତ ଆମେ ବି ଯିମା ଇଆଡ଼କେ। ମା କେତେ ଯାଉଛନ୍ ଦେଖି ପାରୁଥିବେ ଗାଇସ୍। ବହୁତ ଲମ୍ବା କତାର ଲାଗିଛେ, ଦେଖି ପାରୁଥିବେ ଗାଇସ୍ ସବୁ। ଆଗେ ଆଗେ ବଜା ମା ତାରିଣୀ, ତାପରେ ନେ ଯାଉଛନ୍ ସବୁ। ଏଟା ଗାଇସ୍ ସବୁ ଯାଉଛନ୍। ଯେନ୍ଟା କଲଶ ଯାତ୍ରା ଯିବ ବୋଲୁଥିଲି, ସେ ଲୋକ ପାନି ନେବେ ଯେନ୍ଟା, ଏଠାନୁ ନେବେ। ଆଉ ଦେଖିପାରୁଥିବେ, ପାଏନ୍ ଭରବାଟା ବି ଦେଖମା, ଚାଲ ଯିମା। ଭିତରେ ଏକା ହଉଛେ, ତ ଆପଣମାନେ ଦେଖିପାରୁଥିବେ। ତ ବହୁତ ଶାନ୍ତାରୀ ଗଛ ବନ ତଲେ ହଉଛେ, ଯେନ୍ଟା ଆମ୍ ଗଛ, ସେଟା ନା ହଉଛେ। ତ ଫାଇନାଲି ଗାଇସ୍, ଏଟା ଯିବାର୍ ଲାଗି ବାହାରିଲି ନା। ଆଉ ଏଟା ଯିବି। ମଜା, ମଜା। ହଁ, ଠିକ୍ ରେ। ଯଶସ୍ୱୀ ହୋ, ସୌଭାଗ୍ୟବାନ, ଧନବାନ, ପୁତ୍ରବାନ, କୀର୍ତ୍ତିମାନ, ଯଶସ୍ୱୀ ହୋ। ଲକ୍ଷ୍ମୀ ପରିପୂର୍ଣ୍ଣ ଯଜ୍ଞ ପୁରୁଷାୟ ନମୋ ନମଃ। ତୋର୍ ଯଉନ୍ କାମ୍ ଅଛେ ନେମୁ ମା, ତୋର୍ ନର ନାରୀ ବି ତୋର୍ ମହାପ୍ରସାଦ ପାଇବାର୍ ଲାଗି ଚାହୁଁଛନ୍। ଆର୍ ତୁଇ ଜଗତ ପିଲା କାମ ସରଲା, ଇଛନ୍ ବସ। କର୍ତ୍ତା ମାନେ ଛାଡ଼ି ଦେଇକରି ତମେ ସବୁ ଲୋକ୍ ବସ ଇଛନ୍। ଜାଗା କମି ଅଛେ ନୂଆପଡ଼ା ଥି, ହୟ। ବସ ନୁ। ସୋ ଫାଇନାଲି ଗାଇସ୍, ମାତାର୍ କାଣା ବଲସନ୍ ନୁ, ଭିତରକେ ନେଇ ସାରଲେ ନା, ସେଥିର୍ ଲାଗି ଘର୍ ଯିମୁ ନା, ଖାନା ପିନା ବି ହେଇ ସାରଲା ନା, ଖାଇ ଖୁଆ ସାରନୁ ନା, ତ ଭୋଗ ଭୁଗା ଖାଇ ସୁଖା ସାରନୁ ନା, ଆଉ ଇଟା ଗୁଟେ କାଁ କହେମୁ? ଭୋଗ ଖାଇ ସାରନୁ ନା ଗାଇସ୍, ଏଛନ୍ ଘର୍ ଯିମା, ବେଶୀ ଖରା ବି ହଉଛେ। ତ କାଣା, ସେୟାର ଆଣ୍ଡ ସବସ୍କ୍ରାଇବ୍ ଟିକେ କରବେ, ଲାଇକ୍ ଟିକେ କରିଦେ। ତୁଇ ତ କହିଦେଲୁ ନା, ମୁଇଁ କାଣା କହେମି? ତୁଇ କହିଲୁ ନା, ତୁଇ। ଠିକ୍ ହେ, ଚଲୋ ନେକ୍ସଟ ଭିଡ଼ିଓ ଥି ମିଲମା।